ତୁଇ ତୋତେ ଚିହ୍ନି ନାଇଁ ପାରୁ। ନାଇଁ ଚିହ୍ନି ପାରୁ। एतानि पुण्यतीर्थानि अस्तित्वं च कर्मणि शङ्करं स्मरन् विष्णुमूर्ते पुरुषं तमयं नित्यं प्रयामि शरणं हरिम्। शङ्ख चक्र गदा पाणि द्वारिका निलयाश्रित गोविन्द पुण्डरीकाक्ष रक्ष माम्। ଦିଅ, ହୁଳୁହୁଳି ଟିକେ ହେଲେ ଦିଅ। ଜୁହାର, ଜୟ ମା ସମଲେଇ। ଆପଣମାନକୁ ଆଉ ଗୁଟେ ନୂଆ ଭିଡିଓକେ ବହୁତ ବହୁତ ସ୍ୱାଗତ। ତ ମୁଇଁ ଇଟା ମାନେ ମୋର୍ ଘରକେ ଆସି ସାରଲିନ, ମାନେ ଶାଶୁ ଘରକେ ଆସି ସାରଲିନ। ତ ଇହାଦେ ମୁଇଁ କିଛି ନୂଆ ଭିଡିଓ ନାଇଁ ଦିଏ, ପେଣ୍ଡିଂ ଭିଡିଓ ଆଜି ଆପଣମାନଙ୍କର ସାଙ୍ଗେ ଇଟା ସେୟାର କରମି। ଯେନ୍ତା କି ଆପଣମାନକୁ ବତେଇଥିଲି ବାବାର ଡେଥ୍ କଥା, ତ ତାର୍ ପରେ ଯାହା ଯାହା ସବୁ ରିଚୁଆଲ ମାନେ ହେଇଛେ, ଆମର ତିନିଟା ଶୀତଳ ହେସି, ଚାର୍ ଶୀତଳ, ଆଉ ସାତ ଶୀତଳ, ଆଉ ନଅ ଶୀତଳ। ତ ସେ ସବୁ ଶୀତଳ ମାନେ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରମି। ସେଦିନ ଟିକେ ଟିକେ ମୁଇଁ ସୁଟ୍ କରିଥିଲି, ସେ ସବୁ କିଛି ବେଶୀ ତ ନାଇଁ କରି କିଛି ସୁଟିଂ, କାଏଁ ଯେ କି ଇଚ୍ଛା ହିଁ ନାଇଁ ହଉଥାଇ ହେ ଟାଇମ୍ରେ, ବୁଝି ପାରୁଥିବେ ଆପଣମାନେ। ତ କିଛି ଏନ୍ତା ବେଶୀ ସୁଟ୍ ନାଇଁ କରି, ଯାହା ଟିକେ ଟିକେ କରିଛେଁ, ଇ ଭିଡିଓରେ ଆପଣମାନଙ୍କୁ ଦେଖବାର୍ ଲାଗି ମିଲବା। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗ୍ବା ଇ ଭିଡିଓ। ତ ଚାଲୁନ୍ ଭିଡିଓକେ ଷ୍ଟାର୍ଟ କର୍ମା। ମାନେ ଇ ଭିଡିଓରେ ଆପଣମାନଙ୍କର ଲାଗି ଚାରି ଶୀତଳ ଆଉ ସାତ ଶୀତଳର କିଛି କିଛି କ୍ଲିପ୍ ମାନେ ଅଛି। ତ ଚାଲୁନ୍ ଭିଡିଓକେ ଷ୍ଟାର୍ଟ କର୍ମା। ଆଗକେ ଦେଖୁନ୍, ଭଲ୍ ଲାଗଲେ ଲାଇକ୍ ସେୟାର କରବେ। ଆଉ ଫେର୍ ଆପଣମାନଙ୍କର ଲାଗି ଭିଡିଓ ଭଲ୍ ଭଲ୍ଟା ଆଗକେ ମୁଇଁ ନେଇକିରି ଆସ୍ମି। ଇ ମାହୋଲ ଟିକେ ଖତମ୍ ହେଇଯାଉ, ତାରପରେ ଭଲ୍ ଭଲ୍ ଭିଡିଓ ଆପଣମାନେ ପାଇବେ। ତ ଚାଲୁନ୍, ଆଉ କିଛି ନାଇଁ କହିକିରି ମୁଇଁ ଯେତ୍କି ବେଶୀ ଆପଣମାନଙ୍କର ସାଙ୍ଗେ କଥା ହେମି, ହେତ୍କି ଇମୋସନଟା ମୋର୍ ଭିତରୁ ବାହାରତେଲ୍ ଯିବା। ତ ମୁଇଁ ସେଟା ନାଇଁ ଚାହେଁବାର୍। ତ ହେଥିଲାଗି ଚାଲୁନ୍ ଡାଇରେକ୍ଟ ଭିଡିଓକେ ଷ୍ଟାର୍ଟ କର୍ମା। ଇଟା 4 ନମ୍ବର, ମାନେ 4 ନମ୍ବର ଶୀତଳର କିଛି କ୍ଲିପ୍ ମୁଇଁ କରିଥିଲି। ଇଟା ସବୁ ଖାନା ପିନା ରେଡି ହଉଥିଲା, ତାର୍ ମାନେ ଇନୁ ଇ ଜାଗାରେ ବାହାରେ ରନ୍ଧା ବଢ଼ା ହଉଥିଲା। ତ ଇଟା ଆମର, ଆପଣମାନେ ଜାନିଥିବେ କି ନାଇଁ କିଏ ଜାନେ, ଫିର୍ ବି ମୁଇଁ ବତେଇ ଦଉଛେଁ। ଆମର ତିନିଟା ଶୀତଳ ହେସି, ଚାରି ଶୀତଳ, ସାତ ଶୀତଳ ଆଉ ନଅ ଶୀତଳ। ତ ଇଟା 4 ନମ୍ବର ଶୀତଳର କିଛି କିଛି କ୍ଲିପ୍ ମୁଇଁ ସୁଟ୍ କରିଥିଲି। ଇଟା ହଉଛେ ମୁଗ ତିଖ୍ରି, ଦେଖିପାରୁଥିବେ। ଆମର ଶୀତଳର ମେନ୍ ଥିସି ମୁଗ ତିଖ୍ରି ଆଉ ଲିଆ। ତିଖ୍ରି ଆଉ ଲିଆଟା ଆମର ଇଥିର୍ ମେନ୍ ଜିନିଷ୍ ଥିସି, ଇଟା ସମସ୍ତେ ଦେସନ୍। ତ ଇଟା ତିଖ୍ରି କଟା ଚାଲିଛେ ଇହାଦେ, ଏନ୍ତା ବନେଇ ଦେସନ୍ ଆଉ ପିସ୍ ପିସ୍ କରି କାଟିକିରି ତାର୍ ସାଙ୍ଗେ ଟିକେ ଲିଆ ଆଉ ତିଖ୍ରି କରି କମ୍ପଲସରି ଥିସି ଇଟା। ଏଥି ସବୁ ରିଲେଟିଭ୍ ମାନଙ୍କୁ, ଗାଁର ଲୋକକୁ ସମସ୍ତଙ୍କୁ ଡକାଯାଏସି। ତ ଆମେ ଚାରି ଶୀତଳ ଦିନ କମ୍ ସେ କମ୍ 200-250 ଲୋକର ଖାନା ଆରେଞ୍ଜମେଣ୍ଟ କରିଥିଲୁ। ଘରର ରିଲେଟିଭ୍ ମାନେ ଅଧା ଆସି ବସିଲେନ, ମାନେ ସନ୍ଧ୍ୟାରୁ ଆସିକିରି ଖାନା ପିନାରେ ସବୁ ଏଇଟା ହେଲ୍ପ କରୁଥିଲେ ସମସ୍ତେ। ତ ଆମେ ତ ଯେହେତୁ ଛୁଇଁ ନାଇଁ ପାରୁ, ମାନେ ଘରେ ଯେହେତୁ ଛୁଆଁଛିଁ ହେଇଛୁଁ, ତ ଛୁଇଁ ନାଇଁ ପାରୁ ଏଇ ଜିନିଷ୍ ମାନେ, ସମସ୍ତେ ଯେହେତୁ ଖାଇବେ, ତ ବାହାରର ଲୋକମାନେ, ଆମ ରିଲେଟିଭ୍ ମାନେ ସମସ୍ତେ ଆସିକିରି ଟିକେ ଟିକେ ହେଲ୍ପ କରୁଥିଲେ। ଏଇଟା ସନ୍ଧ୍ୟାରୁ ପ୍ରାୟ ଲୋକ୍ ପଲେଇ ଆସିଥିଲେନ। ତ ଏଇଟା ଖାନା ବନା ସରଲା ପରେ ଏଇଟା 6:30, 7 ବଜେ ଆଡ଼େ, ସନ୍ଧ୍ୟା ଟାଇମ୍ରେ ଏଇଟା ଦିଆ ହେସି। ତ ଏଇଟା ପ୍ରାୟ ଲୋକ୍ ଆସିକିରି ଏଇଟା ବସିଥିଲେନ। ଅଧା ଟେବୁଲ୍ ଚେୟାର କରାହେଇଥିଲା, ଅଧା ତଲେ ବସିକିରି କରାହେଇଥିଲା। ତ ଏଇଟା ଗୁଟେ ଗୁଟେ କରି ଲୋକ ବାକ ଆସୁଥିଲେ ଆଉ ଖାନା ପିନା ଚାଲିଥିଲା। ଇଆଡ଼େ ଗରମ ଗରମ ପୁଡ଼ି ଛନା ଚାଲିଥିଲା। ଆମର ଇନୁ ଘରେ ହିଁ ସବୁ ଆରେଞ୍ଜମେଣ୍ଟ, ମାନେ ଶୀତଳଟା ସବୁ ଘରେ ହିଁ ଆରେଞ୍ଜମେଣ୍ଟ କରିଥିଲୁ। ମାନେ ଜାଗା ସଫିସିଏଣ୍ଟ ଥିଲା ତ ସବକୁ ହେଇଗଲା। ବେଶୀ ଇ ଚାରି ଶୀତଳରେ ତ ହେତ୍କି ନାଇଁ, ସାତ ଶୀତଳରେ ଟିକେ ବେଶୀ ଲୋକ ବାକ ଡାକସନ୍, ଆଉ ସେଟା ଝିଅମାନେ ଦେସନ୍, ହେଥିଲାଗି ବାହାରୁ ବି ଲୋକମାନେ ବହୁତ ଆଏସନ୍ ସେଟା। ତ ଚାରି ଶୀତଳ 200-250 ଲୋକର କରାହେଇଥିଲା। ତ ଇଟା ଦେଖୁନ୍, ଇଟା ମୁଇଁ ସାତ ଶୀତଳର ଗୋଟେ କ୍ଲିପ୍ ନେଇଥିଲି। ଇଟା ମାନେ ଦୁଇପହରୁ ପୁରା, ମାନେ ସକାଳ ଟାଇମ୍ ନୁ ଇଟା ପୁରା ସବୁ ପ୍ରିପାରେସନ୍ ଚାଲିଥିଲା, କାଏଁ ଯେ କି ବହୁତ ଟିକେ ହାର୍ଡ ହାର୍ଡ ଆଇଟମ୍ ମାନେ ଥିଲା, ଯେନ୍ଟା କି ଝିଅମାନେ ଦେସନ୍। ମୁଇଁ ଇଟା କରେଇଥିଲି ଆରେଞ୍ଜମେଣ୍ଟ ସବୁ। ତ ତ ଇଟା ଚାରଟା ରନ୍ଧନିଆ ଆଉ ସବୁ ରେଜା ମାନେ ଲାଗିଥିଲେ, କାଏଁଯେ କି ବହୁତ କଡ଼ା କଡ଼ା ଆଇଟମ୍ ମାନେ ଥିଲା। ତ ସକାଲୁ ତାର ପ୍ରିପାରେସନ୍ ଷ୍ଟାର୍ଟ ହେଇଯାଇଥିଲାନ। ଏଇଟା ଦେଖୁନ୍, ଏଇଟା ମୁଗ ତିଖ୍ରି। ସବୁ ଶୀତଳରେ ଆମେ ମୁଗ ତିଖ୍ରି ଆଉ ଲିଆ, ଯେନ୍ତା କି ମୁଇଁ କହିଥିଲି ଆପଣମାନଙ୍କୁ, ଦିଆ ହେସି ବୋଲି। ତ ସାତ ଶୀତଳଟା ଟିକେ ବେଶୀ ଲୋକର ଆରେଞ୍ଜମେଣ୍ଟ କରାହେଇଥିଲା। ଇଆଡ଼େ ଦେଖୁନ୍, ଟେବୁଲ୍ ଚେୟାର ଇଆଡ଼େ ପଡ଼ିଛେ, ଆଉ ଇଆଡ଼େ ବସବାର୍ ଲାଗି ଯେନ୍ ମାନେ ଏକ୍ସଟ୍ରା ଲୋକମାନେ ଆସବେ, ବସବାର୍ ଲାଗି ଇଆଡ଼େ ଚେୟାର ମାନେ ଏକ୍ସଟ୍ରା ପକେଇ ଦେଇଛୁଁ। ତ ଏନ୍ତା ଇଟା ଚାଲିଛେ ଇହାଦେ ପ୍ରିପାରେସନ୍। ସନ୍ଧ୍ୟା ହେଇ ବସଲାନ, 6:30, 7 ବଜେ ଆଡ଼େ ସବୁ ଆଏସନ୍ ଲୋକ ବାକ। ଆଉ ଏଇଟା ବାବୁ ଦେଖୁନ୍ ଲନ୍‌ରେ, ଏଇଟା ମୋର ଗୋଟେ ମଉସା ସାଙ୍ଗେ ସେ ବଲ୍ ଖେଲୁଛେ ଏଇଟା। ଇଟା ଇଆଡ଼େ କଷ୍ଟାର୍ଡ଼ ଆଉ ସୁପ୍ କରାହେଇଥିଲା, ତ ଯେନ୍ଟା କି ବାବାକେ ବହୁତ ପସନ୍ଦ ଥିଲା। ତ ହେ ସବୁ ଜିନିଷ୍ ମାନେ ସାତ ଶୀତଳରେ କରାହେଇଥିଲା, ଯେନ୍ ଯେନ୍ ଜିନିଷ୍ ମାନେ ବାବାକେ ବହୁତ ପସନ୍ଦ। କଷ୍ଟାର୍ଡ଼ ତାଙ୍କୁ ଟିକେ ଭଲ୍ ଲାଗେ, ଆଉ ସୁପ୍ ବି ସେ ପିଉଥିଲେ। ତ ଇଟା ସୁପ୍ କରାହେଇଥିଲା ଆଉ କଷ୍ଟାର୍ଡ଼, ମିଠାରେ କଷ୍ଟାର୍ଡ଼ କରାହେଇଥିଲା। ଆହୁରି ବହୁତଟା ଆଇଟମ୍ ହେଇଥିଲା, ଖିରି, ତରକାରୀ ଆଉ ପୁରୀ, ଭେଜିଟେବୁଲ୍ ଚପ୍, ପକୁଡ଼ି ଆଉ ବାଇଗଣ ବରା, ଏଇସବୁ ବହୁତ ଜିନିଷ୍ ହେଇଥିଲା। ମିଠା ହେଇଥିଲା, ଗୁଲାବ ଜାମୁନ ହେଇଥିଲା। ତ ଇଆଡ଼େ ସବୁ ଦେଖୁନ୍, ଇଟା ଟେବୁଲ୍ ଚେୟାରରେ ବସିଛନ୍ ଆଉ ତଲେ ବସବାର୍ ଲାଗି ମାନେ ଇହାଦେ ନୁହେଁ ଆସନ୍ ଲୋକ, ଧୀରେ ଧୀରେ ଆସି ବସଲେ। ବହୁତ ଲୋକ ହେଇଯାଇଥିଲେ ସାତ ଶୀତଳ ଦିନ। ଆଉ କମ୍ ସେ କମ୍ 400 ଲୋକର୍ କରାହେଇଥିଲା, 450 ଲୋକ ଖଣ୍ଡେ ଖାଇଛନ୍। ଏଇଟା ଇହାଦେ ମୁଇଁ ଷ୍ଟାର୍ଟିଂନୁ ଟିକେ ଟିକେ ଭିଡ଼ିଓ କରିଦଉଛେଁ। ଲୋକ୍ ଭିଡ଼ ହେଇଗଲେ ଫେର୍ ବାହାରକେ ବାହାରି ନାଇଁ ପାରେ, କାଏଁଯେ କି ଆମେ ଯେହେତୁ ଛୁଆଁଛୁଇଁ ହେଇଛୁଁ, ସମସ୍ତଙ୍କୁ ଛୁଇଁ ହେବା ବୋଲି ଭିତରେ ହିଁ ରହବାର୍କେ ହଉଥିଲା। ତ ହେଥିଲାଗି ଜଷ୍ଟ ଟିକେ ଟିକେ ଲୋକ ଅଛନ୍ ବେଲେ ମୁଇଁ ଏଇଟା ଟିକେ ସୁଟ୍ କରିଦେଇଥିଲି ଆପଣମାନଙ୍କର୍ ଲାଗି। ବେଶୀ ଲୋକ ଆସଲେ ବେଲେ ମୁଇଁ ସୁଟ୍ ନାଇଁ କରିନ। ଏଇଟା ଦେଖୁନ୍ ବାବାର ଅସ୍ଥି। ମାନେ ଇ ଜିନିଷ୍ ଦେଖଲା ପରେ ଏତ୍କି ଗୁଟେ ଖରାପ ଲାଗଲା, ମାନେ ସେଟା ୱାର୍ଡ଼ରେ ଏକ୍ସପ୍ଲେନ୍ କରି ନାଇଁ ହୁଏ ତାର୍ ମାନେ। ଏଇଟା ବାପା ସେଦିନ ସକାଲୁ 7ର ଆର ଦିନ 8 ନମ୍ବର ଦିନ ଏଇଟା ବାପା ବାହାରୁଥିଲେ ଅସ୍ଥି ନେଇକିରି ପ୍ରୟାଗରାଜ। ତ ଇଟା ସବୁ ଅସ୍ଥି ଯିବାର ଆଘରୁ ଯେନ୍ ପୂଜା ମାନେ ହେସି ଯାହା, ସେଟା ହଉଥିଲା। ଏଇଟା ସକାଲର 3:30, 4 ବାଜିଥିଲା। ଆମେ ସବୁ ଉଠିକିରି ଅସ୍ଥି ଦର୍ଶନ କରମୁ ବୋଲି ଏଇଟା ଆସିଥିଲୁ। ତ ଯେନ୍ ପୂଜା ମାନେ, ରିଚୁଆଲ୍ ମାନେ ଯେନ୍ଟା ଥିସି ଅସ୍ଥି ନେଲା ବେଲେ, ସେଟା ଇଟା ବାପା କରୁଛନ୍। ଅସ୍ଥି ଥିବାର୍ ତକ୍ ଲାଗ୍ସି ଯେ ହଁ, ଘରେ ଅଛନ୍ ବାଗି, ବାକି ଅସ୍ଥି ପଲାଲେ ତାଙ୍କର୍ ପୁରା ଅସ୍ତିତ୍ୱ ହିଁ ପଲାସି, ପୁରା ସବୁ କିଛି ପଲାସି ଘରୁ। ତ ଇ ମୋମେଣ୍ଟଟା ମାନେ ବହୁତ ହି ବେଶୀ ଇମୋସନାଲ୍ ଥିଲା ଆମର୍ ମାନଙ୍କର୍ ଲାଗି, ବହୁତ ହି ଡିଫିକଲ୍ଟ ଥିଲା ଇ ସବୁ ଦେଖବାର୍ଟା। ମାନେ ହେଡ଼େ ହଟ୍ଟା କଟ୍ଟା ମଣିଷର ଏଡ଼କି ଛୋଟ୍ ଛୋଟ୍ ହାଡ଼ ଦେଖବାର୍ଟା ବହୁତ ଡିଫିକଲ୍ଟ ଥିଲା। ଓଁ ସମରସ୍ୟଂ ଯଥା ସୋମଂ ତଂ ରୁଦ୍ର ତଂ ପ୍ରଜାପତି ତଂ ମନ୍ତ୍ରମିତି ସ୍ମୃତଃ। ଚାଉଳ ଟିକେ ଦେବ, ଦୀପ ତଳେ ପକାମା। ଓଁ ଭୋଦୀପଂ ଦେବରୂପସ୍ଥଂ ଯାବତ୍ କର୍ମସମାପ୍ତି ସ୍ୟାତ୍ ତାବତ୍ ତ୍ୱଂ ସୁସ୍ଥିରୋ ଭବ। ଇନ ସେ ଚନ୍ଦନ ଥିବା ଏଇଟା ଟିକେ ନେଇ ଯାଉନ୍ ତ, ଏଇ ପାଣି ଟିକେ ଦଉନ୍। ନାଇଁ ଲାଗେ ଇନ। ସେନେ ଲାଗ୍ବା, ହଁ। ସେନେ ଲାଗ୍ବା। ହଁ। ଫୋନ୍ କରିବ। ଫୋନ୍ କରିମି ମାମୁଁ। ଇ ଫୁଲରେ ଚନ୍ଦନ ଟିକେ ଦୀପ ତଳେ ଦଉନ୍। ଏତାନି ପୁଣ୍ୟତୀର୍ଥାନି ଅସ୍ତିସଞ୍ଚୟନ କର୍ମଣि ସଂକଳ୍ପଂ ସ୍ମରन् ବିଷ୍ଣୁର୍ ବିଷ୍ଣୁର୍ ବିଷ୍ଣୁଂ ଶୁକ୍ଲାମ୍ବରं ଧରं ବିଷ୍ଣୁଂ ଶଶିବର୍ଣ୍ଣं ଚତୁର୍ଭୁଜं ପ୍ରସନ୍नं ବଦनं ଧ୍ୟାୟେत् ସର୍ବବିଘ୍ନ ପ୍ରଶାନ୍ତୟେ। ସମ୍ପ୍ରୀତିः सकलकल्याणं भाजनं च यत्र जायते। ପୁରୁଷଂ ତମୟଂ ନିତ୍ୟଂ ପ୍ରୟାମି ଶରଣଂ ହରିଂ। ଶଙ୍ଖ ଚକ୍ର ଗଦା ପାଣି ଦ୍ୱାରିକା ନିଳୟାଚ୍ୟୁତଃ। ଗୋବିନ୍ଦ ପୁଣ୍ଡରୀକାକ୍ଷ ରକ୍ଷ ମାଂ ଶରଣାଗତଂ। ବିଷ୍ଣୋର୍ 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 ଅଦେହ୍ୟ ପୁଣ୍ୟାହନି ବିଶିଷ୍ଟ ପ୍ରଦେଶେ କାର୍ତ୍ତିକ ମାସେ, କାର୍ତ୍ତିକ ମାସେ କୃଷ୍ଣପକ୍ଷେ ଆଉ ଟିକେ ଗୁରସ୍ ଟିକେ ଦିଅ। ଆଉ ଟିକେ ଗୁରସ୍ ଟିକେ ଦିଅ। ବାସ୍, ହାତ ଟିକେ ଦିଅ। ଏଇଟା ବାଇ ରୋଡ୍ ବାପା ଘରେ ବାହାରିଥିଲେ ଯିବାର୍ ଲାଗି, ତ ଡ୍ରାଇଭର ନେଇଥିଲେ ସାଙ୍ଗେ, ଆଉ ବାପା, ମୋର୍ ହଜବେଣ୍ଡ ଆଉ ମୋର୍ ବଡ଼ ମାମୁଁ କରି ଯାଇଥିଲେ, ଏତ୍କି ଜଣ ଯାଇଥିଲେ। ତ ଏଇଟା 4:30 ଖଣେ ହେଇଥିଲାନ, 4, 4:30 ବାଗି ହେଇଥିଲାନ, ଭୋର୍ନୁ ଏଇଟା ବାହାରିଛନ୍। ବାବାର ବଡି ତ ହେଦିନ ପଲେଇଥିଲା, ଏଇଟା ଫାଇନାଲି ବାବାର ସବୁ କିଛି ପଲାଲା, ଆଉ ଅସ୍ଥି ପଲାଲେ ସବୁ ପଲାଲା ଲେଖେଟା ଏନ। ଇତାର୍ ପରେ ସେନୁ ଯେନ୍ ଯେନ୍ ପୂଜା ସବୁ ହେଇଛେ, ସେ ସବୁ ଆପଣମାନଙ୍କୁ ମୁଇଁ ନେକ୍ସଟ ବ୍ଲଗ୍ରେ ଦେଖାମି। ଆଜିର୍ ଇ ଭିଡିଓକେ ଇନୁ ମୁଇଁ ଏଣ୍ଡ କରୁଛେଁ।